ନମସ୍କାର ମୋର୍ ନୂଆପଡ଼ା ଜିଲ୍ଲାର ସର୍ବସାଧାରଣଙ୍କୁ। ଆମେ ଆଜି ସମୁଦ୍ରରୁ 5000 ଉପରରେ ଯେନ୍ ଗାଁ ବସ୍ସି, ସେ ଗାଁ ନାଁ ହଉଛେ ପାଟଧରା। ଆଉ ସେ ଗାଁକେ ଆଜି ଆମେ ଭାଗ୍ୟବାନ ମାଝୀ ଏବଂ ମୋର୍ ଚାରିଟା ମିଡ଼ିଆ ବନ୍ଧୁ ସାଙ୍ଗେ ସାହାଯ୍ୟ ସେନାର ଆବାହକ ବେଣୁଧର ଜଗତ ତାଙ୍କର ସାଙ୍ଗେ ଯାଇଥିଲୁ। ଆରୁ ଦେଖଲୁ ସେନ ସ୍ଥିତି, ଧିକ୍ ଧିକ୍ ଧିକ୍। ଆରେ ସଭେ ମଣିଷେ, ଯେ ଉପରେ ରହସି ସେ ବି ମଣିଷେ, ଯେ ତଲେ ରହସି ସେ ବି ମଣିଷେ। ଆମେ ବି ଯେନ୍ଟା ଖାଉଛୁ ଆମର୍ ପେଟ୍ ଭରୁଛେ, ସେମାନେ ବି ଯେନ୍ଟା ଖାଉଛନ୍ ସେଟା ବି ପେଟ୍ ଭରୁଛେ। କିନ୍ତୁ ଦୁଃଖ୍ ଇ ଜିନିଷ୍ ଏ ଯେ ତମେ ଭେଦଭାବରେ ପ୍ରଶାସନ କେଁ କାଜେ ରଖୁଛେ? ଆରେ ତାକର୍ ବି ହକ୍ ଏ, ସେମାନେ ବି ଭାରତ ନାଗରିକ ଏ, ଓଡ଼ିଶାର ନାଗରିକ ଏ, ବୋଡେନର ନାଗରିକ ଏ, ପାଟଧରାର ବି ନାଗରିକ ଏ। ସବକେ ସମ୍ବିଧାନ ସମାନ ଭାଗେ ବାଣ୍ଟିଛେ। କିନ୍ତୁ ଯେନ୍ ଭଳି ଅଣଦେଖା କରାଯାଇଛେ ଦୁର୍ଗମ ଅଞ୍ଚଳ ପାଟଧରାକେ, ସେଟା ଗୋଟେ ଦୁଃଖର ବିଷୟ। ପ୍ରଶାସନ ଏଥିର୍ ପାଇଁ କାଁ କାଜେ କୁମ୍ଭକର୍ଣ୍ଣ ନିଦ୍ରାରେ ଶୁଇଛେ? ତାର କୁମ୍ଭକର୍ଣ୍ଣ ନିଦ୍ରା ଜଲଦି ଭାଙ୍ଗୁ, ପାଟଧରା ଲୋକକେ ନ୍ୟାୟ ମିଲୁ, ପାଟଧରା ଲୋକକେ ପାନି ମିଲୁ, ପାଟଧରା ଲୋକକେ ବିଜଲି ମିଲୁ, ପାଟଧରା ଲୋକକେ ରୋଡ ମିଲୁ, ପାଟଧରା ଲୋକକେ ଖାଇବା ଲାଗି ଭଲ୍ ଖାନା ଟିକେ ମିଲୁ, ପଢ଼ବା ଲାଗି ସ୍କୁଲ ଗୋଟେ ମିଲୁ। ଡିଙ୍ଗରା ପିଟି ପିଟି ଯେନ୍ ଓଡ଼ିଶା ସରକାର ଲୋକକେ ଭକୁଆ ବନଉଛେ। କାଁଟା ହେଲା ଆଜି? ପାଟଧରା ଜଙ୍ଗଲ ଟିକେ ଚଢ଼ି କରି ଆସୁ, ପାଟଧରାକେ ଟିକେ ଯାଉ, ଦୁଃଖ କାଣା ସେ ଜାନି ପାରବେ। ମୁଇଁ ତ ଚ୍ୟାଲେଞ୍ଜ ରଖ୍ସି, ମୋର୍ ସାଙ୍ଗେ ଯିଏ ଚ୍ୟାଲେଞ୍ଜ କରବା ଲୋକ୍ ବି ଆସୁ, ମୁଇଁ ଛାତି ପାତି କରି କହୁଛେଁ ଯେ ମୁଇଁ ଜବାବ ଦେବି। ଆଉ ମୁଇଁ ଭିଡିଓ ଏଥିର୍ ଲାଗି ବନଉଛେଁ ଯେ ଗୋଟେ ଲାଜର କଥା ଏ, ଦୁଃଖର କଥା ଏ, ପୁରା ପୁରା ଅସହ୍ୟର କଥା ଏ। ବନ୍ଧୁ ଭାଇମାନେ, ମୋର୍ ଯେତେ ବି ନୂଆପଡ଼ା ଜିଲ୍ଲାର ସୋସିଆଲ ୱାର୍କର ଅଛନ୍, ମିଡ଼ିଆ ବନ୍ଧୁ ଅଛନ୍, ଭଲ୍ ଭଲ୍ ଲୋକ୍ ବୁଦ୍ଧିଜୀବୀ ଅଛନ୍, ଜ୍ଞାନୀ ମାନୀ ଅଛନ୍, ସେମାନେ ଏକ ଦିନ ମୁଇଁ ରିକ୍ୱେଷ୍ଟ କରୁଛେଁ ଯେ ପାଟଧରାକେ ଆସିକରି ଦେଖୁନ୍ ଯେ ପାଟଧରାର ସ୍ଥିତି କାଣା। ଧନ୍ୟବାଦ। ଆପଣମାନେ ପାଟଧରା ଆସଲା ପରେ ଜାନିପାରବେ ଯେ ପାଟଧରା ଲୋକ୍ କେନ୍ ସ୍ଥିତିରେ ରହେସନ୍, କାଣା ଖାଏସନ୍, ତାକର ପିଲାମାନେ କେନ୍ ଭାବରେ ରହେସନ୍। ବହୁତ ଦୁଃଖର କଥା। ଆରେ ଆଦିବାସୀ, ଆଦିବାସୀ ବୋଲିକରି ତମେ ଉପରେ ରଖିଛ, ଉପରେ ଆମେ ବି ରହିଛୁ, କିନ୍ତୁ ଆମର ହକ୍ ମାଗୁଛୁ। ଯଦି ଆମକେ ହକ୍ ନାଇଁ ମିଲବା, ଆମେ ଲଢ଼େଇ କରି ଜାନସୁଁ, ଧୁନ୍ ବି ଧରି ଜାନସୁଁ, ଟାଙ୍ଗିଆ ଧରି ଜାନସୁଁ, ତ୍ରାୱାଲ ଧରି ଜାନସୁଁ, ପଖାନ ବି ଉଠେଇ ଜାନସୁଁ। ଆବେ।